250ରୁ ଅଛେ ଆମର ପାଖେ। 250 ଟଙ୍କାରୁ? 250 ଟଙ୍କାରୁ ଅଛେ। 250 ଟଙ୍କାରୁ। ତାରପରେ ଥାନ କପଡ଼ା ଇନୁ, ଇଟା ସବୁ ପ୍ରିମିୟମ ରେଞ୍ଜର 500ରୁ ଉପରକେ ଅଛେ ଥାନ କପଡ଼ା। ଡ୍ରେସ୍ ମାନେ ସିଲାବାର ଡ୍ରେସ୍ କପଡ଼ା ଅଛି। ସିଲାବାର ସବୁ। ତାରପରେ ଧୁତି, ଲୁଙ୍ଗି, ଗାମଛା। ଗାମଛା ଆମର ପାଖେ 50 ଟଙ୍କାରୁ ଗାମଛା ଅଛେ। ଦିଆ ଥୁଆ ଲାଗି। ଦିଆ ଥୁଆ ଲାଗି। ଇଟା କାଣ୍ଟିଆ ଶାଲ ଅଛେ। ଇଟା 500 ଟଙ୍କାରୁ ଷ୍ଟାର୍ଟ ହଉଛେ। ଇଟା ମାନେ କାଣା ଇଟା? ଇଟା ଥାନ କପଡ଼ା ସବୁ। ଇଟା ମାନେ ଥାନ ମାନେ ଥାନ କପଡ଼ା। ବହୁତ ଚଲୁଛେ ପ୍ରିମିୟମ ଥାନ ମାନେ, ବହୁତ ବଢ଼ିଆ ବଢ଼ିଆ ନୂଆ ଡିଜାଇନ ମାନେ ବି ଆସିଯାଇଛି, ଯେନ୍ ମାନେ ନେବାର ଲାଗି ଚାହୁଁଛନ୍ ଆସୁନ୍। ଯେନ୍ ମାନେ ନେବାର ଲାଗି ଚାହୁଁଛନ୍। ତାରପରେ? ଇଟା ଛୁଆ ମାନଙ୍କର ଫ୍ରକ୍ ଅଛେ। ଫ୍ରକ୍ ଇଟା 400 500ରୁ ଷ୍ଟାର୍ଟ ହଉଛେ, 600 500। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ ଥରେ ପହଞ୍ଚି ଗଲି ନା ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ର ଆଉ ଗୁଟେ ନୂଆ ଭିଡିଓ ଦେଖାବାର ଲାଗି। ଆଉ ଆପଣମାନେ ତାଙ୍କର ଶାଢ଼ୀ ବହୁତ ପସନ୍ଦ କରସନ୍, ଯେନ୍ଟା କି କୁହାଯାଉଛି ପାଟ ଶାଢ଼ୀର ସ୍ପେଶାଲିଷ୍ଟ। ଆଉ ଆଜିକା ବି ହେନ୍ତା କ୍ୱାଲିଟିର ବେଷ୍ଟ ବେଷ୍ଟ କ୍ୱାଲିଟି ଦେଖମା, ବିହାଘରିଆ ସ୍ପେଶାଲ ତାଙ୍କର ବହୁତ ସାରା କଲେକ୍ସନ୍ ଆସିଯାଇଛେ। ହେଲେ ଆଜିକା ଦେଖମା କଟନ ଶାଢ଼ୀ ନୁ ହିଁ ଷ୍ଟାର୍ଟ କରମା। ଆପଣମାନେ ବହୁତ ଲୋକ କମ୍ପ୍ଲେନ୍ କରସନ୍ କି ଖାଲି ପାଟ ଶାଢ଼ୀ ଦେଖଉଛନ୍, କଟନ ଶାଢ଼ୀ ବି ଦେଖଉନ୍ ବୋଲି। ପାଟ ଶାଢ଼ୀ ନୁ ବି ଯେନ୍ତା ତାଙ୍କର ଯେନ୍ତା ଷ୍ଟକ୍ ରହେସି, କଟନ ଶାଢ଼ୀର ବି ହେନ୍ତା ଷ୍ଟକ୍ ରହେସି। ତ କେନ୍ତା ଶାଢ଼ୀ ମିଲୁଛେ, କେନ ମିଲୁଛେ, କେନ୍ତା କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଭିଡିଓଟେ ହେବା। ତ ଚାଲୁନ୍, ଭିଡିଓକେ ବିନା ଷ୍ଟାର୍ଟ କରମା, ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ସମ୍ବଲପୁରୀ ଶାଢ଼ୀ। ଏଇଟା ତାଙ୍କର କଟନ ଶାଢ଼ୀର କଲେକ୍ସନ୍। ଆଉ ଯାଉଁ ଦାଦା ନୁ ପଚରାମା। ତ ଦାଦା, ଫେର୍ କେ ସ୍ୱାଗତ। ସମସ୍ତଙ୍କୁ ଜୁହାର। ରେମୁଣ୍ଡା ଭିଲେଜର ସବୁ ଦର୍ଶକମାନଙ୍କୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ବହୁତ ବହୁତ ସ୍ୱାଗତ। ଆଉ ଦାଦା, ଆଡ୍ରେସଟା ଆପଣଙ୍କର କେନ ଅଛେ ଟିକେ? ଆମର ଆଡ୍ରେସ ହଉଛେ ସମ୍ବଲପୁରରେ ସେଣ୍ଟ ଜନ୍ ସ୍କୁଲ ଅଛେ। ସ୍କୁଲର ପୁରା ଠିକ୍ ଗେଟ୍ ସାମ୍ନା ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ। ଆଉ ସେଇ କଲୋନୀ ଭିତରେ ହିଁ ଆମର ଦୁକାନଟା ଅଛେ। ଆଉ ଯେନ୍ ମାନେ କଲେ ଆଉ ଗୁଟେ ବଢ଼ିଆ ମେସେଜ ଦେଇ ଦଉନ୍, ଯେନ୍ ମାନେ ଆସବାର୍ ଲାଗି ଚାହୁଁଛନ୍, ଦାଦା ନମ୍ବର ହ୍ୱାଟ୍ସଆପରେ, ହ୍ୱାଟ୍ସଆପ ନମ୍ବର ଯେନ୍ ଉପରେ ଦିଆହେଇଛି, ତାଙ୍କର ଦୁକାନ ନମ୍ବର, ଆପଣ ହାଇ ବୋଲି ଗୁଟେ ମେସେଜ କରିଦଉନ୍, ଅଟୋ ଲୋକେସନ ଆପଣଙ୍କର ଆରାମସେ ପହଞ୍ଚିଯିବା। ଆଉ ଫିର୍ ବି ଯଦି ଜାନି ନା ପାରଲେ କଲ୍ କରବେ ଯେ କଲ୍ କଲେ ଆମେ ଡାଇରେକ୍ସନ ବତେଇ ଦେବେ। ଏଇଟା ତ ଯେନ୍ ମାନେ ଆସବେ, ଅନଲାଇନ ବି ମଗାଲେ ତାଙ୍କୁ ବହୁତ ବଢ଼ିଆ ସୁବିଧା ଦେସନ୍। ଯେନ୍ ଶାଢ଼ୀ ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ଦିଆଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଅନଲାଇନ ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣ ଯେନ୍ ଥିଲେ ବି ସ୍ପିଡ ପୋଷ୍ଟରେ ପଠାବା। ଗୋଟେ ଜିନିଷ ମୁଇଁ କହେମି, ୱାସିଂ ଆଉ କ୍ୟାରିଂର ଗୁଟେ ବତେଇ ଦଉଛେ, ଯେନ୍ତା କି ଆମେ ସମ୍ବଲପୁରୀ ପାଟ ଶାଢ଼ୀ ଯଦି ଘିନୁଛୁ, ସେଟା ପ୍ରପର ଡ୍ରାଏ ୱାଶ ହେବା। ଆଉ ସୂତା ଶାଢ଼ୀ ଯଦି ଘିନୁଛୁ, କଟନ ଶାଢ଼ୀ ଯେନ୍ଟା, କଟନ ଶାଢ଼ୀ, ସେଟା ହ୍ୟାଣ୍ଡ ୱାଶ ହେବା, normal hand wash. Easy wash କଲେ ବି ସେଟା। ହଁ, ୱାସିଂ ମେସିନରେ ନାଇଁ ଦେବେ, ଖରାରେ ନାଇଁ ଶୁଖାବେ, ଆଉ ରାତ ଭର ବୁତରେଇକି ନାଇଁ ରଖବେ। ଏତ୍କି ଜିନିଷ ମେଣ୍ଟେନ କଲେ ଶାଢ଼ୀ ଆପଣଙ୍କର ଯେନୁ ବି ନୁ, ଯେନ୍ତାଟା ବି ନୁ, ବହୁତ ବଢ଼ିଆ ଲାଷ୍ଟିଂ କରବା। 20-30 ବରଷ ଯାଏ ଯେନ୍ ଯାସି ନା ବସନ୍, ଏନ୍ତା ହିସାବେ କେୟାର କଲେ ହିସାବରେ କେୟାର କଲେ ଯିବା। ଯିବା। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା। ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜି ହେନ୍ତା ତ ଭିଡ଼ ତ ହେଇଗଲେନ। ଆମେ ପ୍ରପର ୱେରେ ଚାହେଁସୁ କି ସବୁଥର ଭିଡିଓ ଟିକେ ବନଉ, ଲେକିନ୍ କେବେ ପସିବଲ ନାଇଁ ହେଇପାରେ। ତ ଆଜି ଦେଖାମା, କିଛି କିଛି କଟନ ବି ଦେଖାମା। ଏଇଟା ଯେନ୍ତା ଗୁଟେ ଡବଲ ଆମେ ପାଟ ନୁ ଶୁରୁଆତ କରସା, ଆଜ କଟନ ନୁ ଶୁରୁ। ଡବଲ ଧଡ଼ିର କଟନ ଶାଢ଼ୀ ଦେଖୁନ୍। ଏଇଟା 1500 ଟଙ୍କା ଏଟାର ଦାମ। ଧଡ଼ି କମ ବାନ୍ଧ ବାଲା 1500। ଧଡ଼ି କମ ବାଲା 1500 ଟଙ୍କା ଏଟା। 1500 ଟଙ୍କା ଦେଖୁନ୍। ଦେଖୁନ୍, ବହୁତ ବଢ଼ିଆ ଅଛି, ମାତ୍ର 1500 ଟଙ୍କା। ଦେଖୁନ୍, ଆଞ୍ଚଲ ବି କେତେ ବଢ଼ିଆ ଅଛି। ଏଟା ବଡିଟା। ବଡିଟା ଦେଖୁନ୍, ମାତ୍ର 1500 ଟଙ୍କା। ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ ଆପଣମାନେ ଘିନି ପାରବେ। ତାରପରେ ଏଇଟା ଗୁଟେ ନବକୁଠି। ଦେଖମା ନବକୁଠି ଶାଢ଼ୀ। ଏଇଟା ବହୁତ ବ୍ଲଗରେ ଏବେ ବହୁତ ଲୋକ ଡିମାଣ୍ଡ କରୁଛନ୍। ଭାଇରାଲ ହେଇଯାଉଛି ଏଇ ଶାଢ଼ୀଟା, ଛାଡୁନ୍ ସେ ପହଲା ପସନ୍ଦ କରୁଛନ୍। ଇତାର ଦାମ ହଉଛେ 3400 ଟଙ୍କା। 3400 ଟଙ୍କାରେ? 3400 ଟଙ୍କା। ନବକୁଠି ଟାଇପର ଡିଜାଇନ ଅଛି। ଡିଜାଇନ ଦେଖୁନ୍, ପୁରା ବହୁତ ବଢ଼ିଆ। ଆଞ୍ଚଲ ଦେଖୁନ୍ ଏଇଟା, ଆଉ ବଡି ଦେଖୁନ୍, ମାତ୍ର 3400 ଟଙ୍କା। ଦେଖୁନ୍, ଏକ୍ସକ୍ଲୁସିଭ ଡିଜାଇନ, ସାଞ୍ଚି ମେହେର ହ୍ୟାଣ୍ଡଲୁମ୍। ବହୁତ କଲର, ବହୁତ ଡିଜାଇନ ଆଭେଲେବଲ ଆମର ପାଖେ ଆଭେଲେବଲ ଅଛି। ଏଟା ଦେଖୁନ୍, ଯେନ୍ ମାନେ ବୁକିଂ ତାରପରେ ବହୁତ ଟାଇପର ଶାଢ଼ୀ ଆସବା, ଏନ୍ତା ନାଇଁନ ଯେ ଖାଲି ଅପର ରେଞ୍ଜରେ ଆସବା କି ଅତି ଲୋରେ, ସବୁ ଭେରାଇଟିର ଶାଢ଼ୀ ଆଭେଲେବଲ ଅଛି। ପାଇ ପାରବେ, ହଁ। ଯେନ୍ତା ଏଇଟା ଗୁଟେ ଦେଖମା, ଦେଖ। ଡିଜାଇନର ବାଲା। ଡିଜାଇନର ଶାଢ଼ୀ। ହଁ। ଏଇଟା ଗୁଟେ ଅଛି। ଦେଖୁନ୍, କେତେ ବଢ଼ିଆ ସପ୍ତା ବାଲା। ଦେଖୁନ୍, ଇହାନି ଯେନ୍ତା ବିହାଘରିଆରେ ଚଲୁଛେ, ଦେଖୁନ୍, କେତେ ବଢ଼ିଆ ରାମା ଗ୍ରୀନ କଲରରେ ଅଛେ, ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ପୁରା ଡିଜାଇନର ଦେଖୁନ୍। ହଁ, ଏଟା ଦେଖୁନ୍। ଏଟାର ଦାମ ହଉଛେ 8000 ଟଙ୍କା। 8000 ଟଙ୍କା, ଦେଖୁନ୍, ପାଞ୍ଚ ଧଡ଼ି ବାଲା। ବହୁତ ସୁନ୍ଦର ହେଇଛେ ଶାଢ଼ୀ। ଏତାର ପ୍ରିମିୟମ ଲାଗୁଛେ, ଆଞ୍ଚଲ ବି ପୁରା ବହୁତ ବଢ଼ିଆ କାମ ହେଇଛେ। ହଁ। ଆଉ ଧଡ଼ି ମାନେ ଦେଖୁନ୍। ପୁରା 120ର ମସରାଇ ସୂତା, ପୁରା ଫାଇନ ସୂତା ଅଛି। ଫାଇନ ସୂତା ଯେନ୍ଟା, ତାର ମାନେ ସମ୍ବଲପୁରରେ ଫାଇନ ସୂତା ଯେନ୍ଟା। ଫାଇନ ସୂତା। ଆପଣମାନେ ଘିନି ପାରବେ। ଦେଖୁନ୍, ଯାହାକେ ପସନ୍ଦ ଲାଗୁଛେ। ଆଉ ଦେଖୁନ୍, ତାଙ୍କ ଦୁକାନରେ ତ ଭିଡ଼ ଆଜିକା ଲାଗିଗଲେନ। ସକାଲୁ ଆମେ ଯେନ୍ଟା ସୁଟ୍ କରବା ସମୟରେ ବି କଷ୍ଟମର ଲାଗିଗଲେନ। ଏଟା ଦେଖୁନ୍, ଗୋଟେ ବ୍ଲାଉଜ ୱାର୍କ ବାଲା ଡିଜାଇନ। ବହୁତ ସୁନ୍ଦର ହେଇଛେ। ରାମା ଗ୍ରୀନରେ ଏଟା ମେରୁନ କଲର କମ୍ବିନେସନ ଅଛେ। ଡବଲ ଧଡ଼ିରେ ସପ୍ତା କାମ। ଆଉ ନୂଆ ଷ୍ଟାଇଲର ସପ୍ତା ଅଛେ। ନୂଆ ଷ୍ଟାଇଲର ଅଛେ। ବଢ଼ିଆ ଲାଗୁଛେ। ବଡିଟା ଅଛେ। ଏଟା ବ୍ଲାଉଜ ୱାର୍କ। ବ୍ଲାଉଜରେ ୱାର୍କ ଦେଖୁନ୍। ବ୍ଲାଉଜରେ ୱାର୍କ ଅଛେ। ପ୍ରିମିୟମ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା। ଇତାର ଦାମଟା ବତେଇ ଦଉଛେ। ଦେଖୁନ୍, ଏକ୍ସକ୍ଲୁସିଭ କଟନ ଶାଢ଼ୀଟା ଆଜିକା ଦେଖୁଛନ୍, ତାଙ୍କରନୁ ପାଟର ସ୍ପେଶାଲିଷ୍ଟ କୁହାଯାଏସନ୍ ନା, ପାଟ ଶାଢ଼ୀ ବି ଦେଖମା, ଆପଣ ଖାଲି ୱେଟ୍ କରିଥାଉନ୍। ଇତାର ଦାମ ହଉଛେ 10,000 ଟଙ୍କା। 10,000 ଟଙ୍କା। ଦେଖୁନ୍, କେତେ ବଢ଼ିଆ ପ୍ରିମିୟମ ଶାଢ଼ୀ ଦେଖୁନ୍, 10,000 ଟଙ୍କା। ଆପଣମାନେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ ଆସଲେ ଆପଣ ବିହାଘରିଆର ଯାହା ଲାଗ୍ସି A to Z, ତାଙ୍କନୁ ଶାଲ୍ ନୁ ନେଇକରି, ଡ୍ରେସ୍ ପିସ୍ ନୁ ନେଇକରି ସବୁ ପ୍ରକାର କଲେକ୍ସନ ଇଟା ଦେଖମା ଗୁଟେ ଆଭେଲେବଲ ରହେସି। ବଡି ସପ୍ତା ବାଲା। ବଢ଼ିଆ ବଢ଼ିଆ ସପ୍ତା। ଧଡ଼ିରେ। ଛୋଟ ପ୍ରିଣ୍ଟରେ ସପ୍ତା ଅଛି ଦେଖୁନ୍। କାଣା ହଉଛେ, ବେଶୀ ଛୋଟ ଧଡ଼ିର ବି କ୍ରେଜ ବଢ଼ି ବସଲାନ। ବଢ଼ି ବସଲାନ। ଛୋଟ ଏଇଟା ବି ବ୍ଲାଉଜ ୱାର୍କ ଅଛେ। ଏଇଟା ବଡିଟା ଅଛେ। ଏଇଟା ବି ଧଡ଼ି କମରେ ଅଛେ। ଏଥିରେ ବି ବ୍ଲାଉଜ ୱାର୍କ ଅଛେ। ବ୍ଲାଉଜରେ ୱାର୍କ ଅଛେ, ବଢ଼ିଆ ଦିଶୁଛେ ଶାଢ଼ୀଟା। ଇତାର ଦାମ ବତେଇ ଦଉଛେ। ଆପଣମାନେ ଘିନବାର୍ ଲାଗି ପାଇବେ। ଦେଖୁନ୍ କେତେ ବଢ଼ିଆ ଶାଢ଼ୀଟେ। ଇ ଶାଢ଼ୀ ଯଦି ପସନ୍ଦ ଲାଗୁଛେ, ଏଇଟା 8200 ଟଙ୍କା। ଦେଖୁନ୍, 8200 ଟଙ୍କା ଏଇଟା ଫାଇନାଲ ପ୍ରାଇସ୍। ଆପଣମାନେ ଅନଲାଇନ୍ ଅର୍ଡର କରୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଏଇଟା ଗୁଟେ ଦେଖମା ଡିଜାଇନର। ଏଇଟା ଇହାନି ବହୁତ ଚଲୁଛେ, ଏଇଟା ଦେଖୁନ୍ ଚଉଡ଼ା ଧଡ଼ିର। ଚଉଡ଼ା ଧଡ଼ିରେ। ଏଇଟା ଗୁଟେ ସାଇଡେ ବହୁତ ଚଉଡ଼ା ଧଡ଼ି ଆଉଛେ। ଏଇଟା ଦେଖୁନ୍, ଏଇଟାର ଇ କଲର ଦେଖୁନ୍, ଫାର୍ଷ୍ଟ ଟାଇମ୍ ଏଇଟା ଦେଖବାର୍ କେ ମିଲୁଛେ ଇ କଲର। ଆଉ ଏଥିରେ ବି ବ୍ଲାଉଜ ୱାର୍କ ଅଛି। ଏଥିରେ ବି ବ୍ଲାଉଜ। ଏଥିରେ ବି ବ୍ଲାଉଜ ପିସ୍ ୱାର୍କ ଅଛି। ଆଉ ତାର ଧଡ଼ି ମାନେ ଦେଖୁନ୍, ପୁରା ସେ ଟିସୁ ବାଇ ଚମକ ଅଛି, ଲେକିନ୍ ଏଇଟା ସେଇଟା ଧଡ଼ି, ସିଲ୍କ ଧଡ଼ି ଦେଖୁନ୍। ସିଲ୍କ ଧଡ଼ି। ଇତାର ଦାମ ହଉଛେ 8500। ମାତ୍ର? ମାତ୍ର 8500। ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା। 8500 ଟଙ୍କା। 8500। ବହୁତ ପ୍ରିମିୟମ ଅଛି ଶାଢ଼ୀଟା, ଯେ ବି ନେବେ ପୋଷାବା। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ ଆଜିକା କଟନ ଶାଢ଼ୀ ଦେଖା ହଉଛେ, ପାଟ ଶାଢ଼ୀ ବି ଦେଖା ହବା, ଆପଣ ତାରପରେ ଡବଲ ଧଡ଼ି ଦେଖୁନ୍, ସବୁ ବ୍ଲଗରେ ଦେଖୁଥିବେ। ଲେକିନ୍ ଇ ଟାଇପର ଡବଲ ଧଡ଼ି ଦେଖୁନ୍, ପୁରା କ୍ୱାଲିଟି ବାଲା ଅଛେ। ପୁରା ଫାଇନ୍ କ୍ୱାଲିଟି। ଫାଇନ୍ କ୍ୱାଲିଟି ଅଛେ, ଆଉ କାମ ବି ପୁରା ସଫା ଅଛେ। 120 ନମ୍ବର ସୂତା, ଯେନ୍ଟା କି 1 ନମ୍ବର। ଦାମ ହଉଛେ 6000 ଟଙ୍କା। ଡବଲ ଧଡ଼ିର ଦେଖୁନ୍ ପ୍ରିମିୟମ କଲେକ୍ସନ, 6000 ଟଙ୍କା। ବହୁତ ପୁରା ବହୁତ କଲର, ବହୁତ ଡିଜାଇନ ଆସବା ଡବଲ ଧଡ଼ି ଉପରେ। ଡବଲ ଧଡ଼ି ଉପରେ ଆପଣମାନେ ଭିଜିଟ କରବେ ବେଲେ ସେଟା ଦେଖିପାରବେ। ବହୁତ ଆସବା। ଏଇଟା ବି ଦେଖୁନ୍, ଡବଲ ଧଡ଼ିର କଲର ଅପସନ ମାନେ କେତେ କ୍ୱାଲିଟି ଅଛି। ବହୁତ ସୁନ୍ଦର ହେଇଛେ କଲର ଦେଖୁନ୍, ପୁରା ନୂଆ ଟାଇପର କଲର ବି ଅଛି। ବହୁତ ବଢ଼ିଆ। ଏଇଟା କଲରଟା ଅଛି। ଏକ ସେ ଏକ କଲର, ଏକ ସେ ଏକ କ୍ୱାଲିଟି। ଆମେ ଯେନ୍ ଦେଖିଥିଲା ଦେଖୁନ୍, ସେ ନବକୋଠି ଟାଇପର ଦେଖୁନ୍, ସେଟା ଆଉ ଗୁଟେ କଲର ସିଆଡ଼େ ଦେଖଉଛନ୍, ସିଆଡ଼େ ଦେଖୁନ୍। କାଣା ଦେଖମା ଆଗେ? ଏଇଟା ଗୁଟେ ଦେଖମା ପେପର ବର୍ଡରରେ ବହୁତ ବଢ଼ିଆ କଲର ରହିଛେ। ଅଛି, ହଁ। କଲର ବି ପୁରା ୟୁନିକ୍ କଲର ଅଛି ପେପର ବର୍ଡରରେ। ବହୁତ ବଢ଼ିଆ ଅଛି। ଆଉ ବହୁତ ବଢ଼ିଆ ପ୍ରିମିୟମ ଦିଶୁଛେ ଦେଖୁନ୍, ପୁରା ସେ ହେଭି ଶାଢ଼ୀ ଲେଖା। ହେଭି ଶାଢ଼ୀ ଭାଇ। ଇତାର ଦାମ ହଉଛେ 4200 ଟଙ୍କା। 4200 ଟଙ୍କା ଦେଖୁନ୍, ପେପର ବର୍ଡର ଦେଖୁନ୍, ପୁରା ପାଟ ବାଇ ଚମକୁଛେ, ସାଇନିଂ ଆଉଛେ ଶାଢ଼ୀର। ଏଥିର ୟେଲୋ କଲର ଗୁଟେ ଥିଲା ନା, ଆସିଥିଲା? ଗୁଟେ ୟେଲୋ କଲର ଆସିଥିଲା। ଏଇଟା ଗୁଟେ ଦେଖା ତ। ଏଇଟା ଗୁଟେ ହେଭିଟା ଦେଖୁନ୍, ବହୁତ ବଢ଼ିଆ ଲାଗବା ଏଇଟା। କୋଣାର୍କ ପ୍ୟାଟର୍ନ ଅଛି। କୋଣାର୍କ ପ୍ୟାଟର୍ନର ଦେଖୁନ୍, ସେଟା ଗୁଟେ ବାହାର କରିଛନ୍, କେତେ ବଢ଼ିଆ ଦିଶୁଛେ ୟେଲୋ କଲର ଉପରେ। ପୁରା ପାଟ ବାଇ ଦିଶୁଛେ। ଆଉ ଏଇଟା ଦେଖୁନ୍, ପେରେ ପେରେ ଡିଜାଇନର ବାହାର କଲେ ଦାଦା ଗୁଟେ। ଦେଖୁନ୍ ତାର ଆଞ୍ଚଲ। ତାରପରେ ଦେଖୁନ୍ କୋଣାର୍କ ମଡେଲର ହେଭି କଲେକ୍ସନ। ଏଇଟା 5000 ଟଙ୍କା ପଡ଼ବା ଦେଖୁନ୍। ଏଇଟା ଦେଖୁନ୍। ବହୁତ ସୁନ୍ଦର ହେଇଛେ ଶାଢ଼ୀ। ଏଇଟା 5000 ପଡ଼ବା ଯେନ୍ ଦାଦା ଦେଖଉଛନ୍। ପେରେ ପେରେ ମଡେଲରେ ଅଛେ ଦେଖୁନ୍। ବିହାଘରିଆର ସ୍ପେଶାଲ। ସ୍ପେଶାଲ ଶାଢ଼ୀ। ସବୁ ଭେରାଇଟି ଆସବା। ଏନ୍ତା ତ ଭିଡ଼ ଭାଡ଼ରେ ସବୁ କିଛି ଦେଖେଇ ନାଇଁ ହୁଏ। ସିଆଡ଼େ ଦେଖୁନ୍, 700 ଟଙ୍କାରୁ ଆମର ପାଖେ ପୁରା 12 ହାତୀ ଶାଢ଼ୀ ପାଇବେ, ସମ୍ବଲପୁରୀ ହାତ ବୁନା ଶାଢ଼ୀ। ବାକି ହେନ୍ତା ଡେଲି ୟୁଜ ଶାଢ଼ୀ 250 ଟଙ୍କାରୁ ଅଛେ। 250 ଟଙ୍କା ବିହାଘରିଆ ଲାଗି କାହିଁ ଯିବାର ବି ନାଇଁ ପଡ଼େ। କାହିଁ ଯିବାକେ ନାଇଁ ପଡ଼େ, କ୍ୱାଲିଟି ବାଲା। କ୍ୱାଲିଟି ବାଲା। ଖାଲି ରେଟ୍‌କେ ଆମେ କମ୍ କହିଲେ ନାଇଁ ହୁଏ, କ୍ୱାଲିଟି ବି ଇମ୍ପୋର୍ଟାଣ୍ଟ ହେ। ଜଣେକେ ଦେମା ବେଲେ ବି ଅତି ହାଲକାଟା ଦେଲେ ଦେଇକିରି କିଛି ଲାଭ ନାଇଁ ନା। ଭଲ୍ କ୍ୱାଲିଟିର 250 ଟଙ୍କାରୁ ଜଣେ ପାଇପାରବା ଆମର। ଆଉ ବି ଦୁକାନେ କାଁ କାଁ ମିଲସି ଦାଦା, ଟିକେ କହିଦଉନ୍ ନୂଆ ଲୋକ୍ ଯେନ୍ ମାନେ। ଆଉ ବି ଦୁକାନେ ବହୁତ ଆମେ ଦେଖା। 250ରୁ ଅଛେ ଆମର ପାଖେ। 250 ଟଙ୍କାରୁ? 250 ଟଙ୍କାରୁ ଅଛେ। 250 ଟଙ୍କାରୁ, ତାରପରେ ଥାନ କପଡ଼ା ଇନୁ, ଇଟା ସବୁ ପ୍ରିମିୟମ ରେଞ୍ଜର 500ରୁ ଉପରକେ ଅଛେ ଥାନ କପଡ଼ା। ଡ୍ରେସ୍ ମାନେ ସିଲାବାର ଲାଗି, ଡ୍ରେସ୍ କପଡ଼ା ମାନେ ସିଲାବାର ଲାଗି ସବୁ। ତାରପରେ ଧୁତି, ଲୁଙ୍ଗି, ଗାମଛା। ଗାମଛା ଆମର ପାଖେ 50 ଟଙ୍କାରୁ ଗାମଛା ଅଛେ। ଦିଆ ଥୁଆ ଲାଗି ଦେଖୁନ୍। ଦିଆ ଥୁଆ ଲାଗି ଇଟା କାଣ୍ଟିଆ ଶାଲ ଅଛେ। ଇଟା 500 ଟଙ୍କାରୁ ଷ୍ଟାର୍ଟ ହଉଛେ। ଇଟା ମାନେ କାଣା ଇଟା? ଇଟା ଥାନ କପଡ଼ା ସବୁ। ଇଟା ମାନେ ଥାନ ମାନେ ଦେଖୁନ୍, ଇହାନି ନା ଚଲୁଛେ ପ୍ରିମିୟମ ଥାନ ମାନେ, ବହୁତ ବଢ଼ିଆ ବଢ଼ିଆ ନୂଆ ଡିଜାଇନ ମାନେ ବି ଆସିଯାଇଛେ, ଯେନ୍ ମାନେ ନେବାର ଲାଗି ଚାହୁଁଛନ୍ ଆସୁନ୍। ଯେନ୍ ମାନେ ନେବାର ଲାଗି ଚାହୁଁଛନ୍। ତାରପରେ? ଇଟା ଛୁଆ ମାନଙ୍କର ଫ୍ରକ୍ ଅଛେ। ଫ୍ରକ୍ ଇଟା 400 500ରୁ ଷ୍ଟାର୍ଟ ହଉଛେ, 600 500। ଛୋଟ ଯେଡ଼େ ବଡ଼ ଛୁଆ ହେଲେ ବି ସବକର ଲାଗି ଆଭେଲେବଲ ଅଛେ ନା? ଇଟା ଜେଣ୍ଟସ କୁର୍ତ୍ତା ଅଛେ, ସର୍ଟ ଢିଲା ଯେନ୍ଟା, ଇଟା 600 ଟଙ୍କାରୁ ଅଛେ। ଲଙ୍ଗ ଢିଲା ଇଟା 800, 850, 900ରୁ ଅଛେ। ଦେଖୁନ୍, ଇଟା ଆମେ ଗଲା ହପ୍ତା କହିଥିଲୁ ଦେଖାମୁ ବୋଲି, ହେଲେ ଦେଖି ନାଇଁ ପାରତେ, ଏତେ ଭିଡ଼ ଥିଲେ ଯେ ଆଜିକା ଫିର ବି ଆପଣଙ୍କୁ ଦେଖା ହଉଛେ। ଇଟା ଦେଖୁନ୍। ତାରପରେ ସାର୍ଟ ବି ଅଛେ, ସାର୍ଟ 500 ଟଙ୍କାରୁ ଅଛେ। ଆଉ ଇଟା ଅଛେ, ଛୋଟ ଛୁଆ ମାନଙ୍କର ଇଟା 300 ଟଙ୍କାରୁ ଅଛେ। ଆଉ ଇଟା ଯେନ୍ଟା ହାଫ ଜ୍ୟାକେଟ, ମୋଦି ଜ୍ୟାକେଟ ଯେନ୍ଟା କହୁଛନ୍, ଇଟା ଆମର 1500ରୁ ଷ୍ଟାର୍ଟ ହେଇଯାଉଛେ। 1500। ଆଉ ଦାଦା, ଗୁଟେ ଗୁଟେ ଡ୍ରେସ୍ ପିସ୍ ଦେଖମା, ଯେନ୍ଟା ପୁରା ସେଟ୍ ବାଲା, ଆଉ ବହୁତ ଡିମାଣ୍ଡ କରୁଛନ୍ ଆମର କମେଣ୍ଟ। ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ। ନୂଆ ନୂଆ ଲେଟେଷ୍ଟ ଯେନ୍ଟା ଆସିଛେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡ୍ରେସ୍ ପିସ୍। ବଢ଼ିଆ ବଢ଼ିଆ ଡ୍ରେସ୍ ପିସ୍ ଦେଖୁନ୍। ପୁରା ନୂଆ ନୂଆ ମଡେଲ। କଲେକ୍ସନ ଗୁଡ଼ାକ। ଏଟା ସବୁ ପୁରା ସେଟ୍ ଆସି ଏଟା? ପୁରା ସେଟ୍ ଆସି। ଏଟା କିଛି ଘିନବାର ନା ପଡ଼େ, ଡାଇରେକ୍ଟ ସିଲା। ଏଟା ମୁଇଁ ବତେଇ ଦଉଛେ, ଟପ୍ କପଡ଼ାଟା 240 ଆସବା, ପ୍ୟାଣ୍ଟ କପଡ଼ାଟା 2 ମିଟର ଆସବା, ଆଉ ଉନ୍ନିଟା ଫୁଲ ଲେନ୍ଥ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡ୍ରେସ୍ ସେଟ୍ ମାନେ ପୁରା ଗୁଟା ସେକ୍ସନ ଅଛେ। ଏଟା ଆସବା 5800 ଟଙ୍କା। 5800 ଟଙ୍କା ଲେଖା। ଏଟା ମ୍ୟାଥମେଟିକ୍ସ ର ଦେଖୁନ୍। ଏଟା ଟିକେ ଉଲ୍ଟେଇ ଦେଖମା। ମ୍ୟାଥମେଟିକ୍ସ ର ଏଟା। ଏଟା ଦେଖୁନ୍, ଏଟା ଏନ୍ତା ଆସବା, ମ୍ୟାଥମେଟିକ୍ସ ର ଏଟା। ମ୍ୟାଥମେଟିକ୍ସ ଆସବା ଏଟା। ଆମେ ଶାଢ଼ୀରେ ଦେଖିଲା, ଲେକିନ୍ ଏଟା ଦେଖୁନ୍ ପ୍ରପର ଡ୍ରେସ୍, ଏଟା ପୁରା ଆସିଗଲା ମ୍ୟାଥମେଟିକ୍ସ ର। ଏଟା ଆସବା 3700 ଟଙ୍କା। 3700 ଟଙ୍କାରେ ଦେଖୁନ୍ ଗୁଟା ସେଟ୍ ଅଛେ ପୁରା। ପୁରା ସେଟ୍ ଅଛେ। ପିଓର ସମ୍ବଲପୁରୀ ଯେନ୍ଟା ଆପଣ ମାନେ ଏଟା ପ୍ୟାଚ୍ ୱାର୍କ ଏଟା ମାନେ କିଛି ନା ପାନ୍। ଏଟା ଗୁଟା ସେଟ୍ ପାଇଯିବେ। ଏଟା ବି ଦେଖୁନ୍ କେତେ ବଢ଼ିଆ ଡିଜାଇନ। ଏଟା 3600 ଟଙ୍କା ଆସବା। 3600। ଆମେ ଗୁଟେ ଯୁଡ଼େ ଆପଣଙ୍କୁ ଦେଖେଇ ଦଉଛୁ, ଏନ୍ତା ମାନେ ମିଲସି, ଆପଣଙ୍କୁ ଆଇଡିଆ ହେଇଯିବ। ବାକି ବହୁତ ଟାଇପ ର ଏଟା ମାନେ ଦେଖିଦେମା। କେତେ ଡିଜାଇନ ମୁଇଁ ଦେଖେଇ ଦଉଛେ, ରେଟ୍ କହିଲେ ତ ଲେଟ୍ ବି ହେବା। ମୁଇଁ ବହୁତ ଡିଜାଇନ ଆପଣଙ୍କୁ ଦେଖେଇ ଦଉଛେ। ଯେନ୍ଟା ଭଲ ଲାଗବା ଫୋନ କଲେ ଆମେ ତାର ଡିଟେଲ ଫଟୋ ସହିତ ରେଟ୍ ବି ଫଟୋ ସହିତ ରେଟ୍ ସହିତ ଦେଇଦେବେ ଆପଣଙ୍କୁ। ଦେଖା ହଉଛି କେତେ ଦେଖୁନ୍। ଏଟା ଗୋଟେ ବଢ଼ିଆ ଡିଜାଇନ ଅଛେ। ଏଟା ଗୋଟେ ହେଭି କଲେକ୍ସନ। ଏଟା ଦେଖୁନ୍, ପୁରା ନୂଆ ଆଇଛେ, କେତେ ବଢ଼ିଆ ବଢ଼ିଆ ପ୍ରିଣ୍ଟ ଦେଖୁନ୍। ତାରପରେ ପେପର ଡିଜାଇନ ଉପରେ ଦେଖୁନ୍, ପୁରା ବଢ଼ିଆ ବଢ଼ିଆ କଲେକ୍ସନ ସବୁ ଆସବା। ଏଟା ଦେଖୁନ୍। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, ପୁରା ଗୁଟା ସେଟ୍ ଆସି ଏଟା ଆପଣଙ୍କୁ। ପୁରା ସେଟ୍ ଅଛେ। ଆର୍ ଯେତେବେଲେ ବି ଆସବେ, ଇତାର ଷ୍ଟକ୍ ଆମର ପାଖେ କମି ନାଇଁ ରହେ, ସବୁବେଲେ ଆଭେଲେବଲ ଷ୍ଟକ୍ ରହେସି। ଆଉ ଅପଡେଟ୍ ହଉଥିସି ସବୁବେଲେ। ଅପଡେଟ୍ ହଉଥିସି ସବୁବେଲେ। ସବୁବେଲେ ନ୍ୟୁ ନ୍ୟୁ କଲେକ୍ସନ ଆସୁଥିସି ଦେଖୁନ୍। ଆଉ ଭିଡିଓ ଦେଖିଲା ମାତ୍ରକେ ଏଇଟା ହିଁ ବୁକିଂ କରବେ ନା ତ ଷ୍ଟକ୍ ମାନେ ଆପଣ ମାନେ ଏଇଟା ଖୋଜୁଥିବେ ସେ ସମୟ। ଭିଡିଓରେ ଯେନ୍ଟା ଦେଖାସୁ ସେଟା ସରି ଆସି। ସାଙ୍ଗେ ସାଙ୍ଗେ ସରି ଆସି। ସାଙ୍ଗେ ସାଙ୍ଗେ ସରି ଆସି। ତ ଦେଖୁନ୍ ଏନ୍ତା କଲେକ୍ସନ ଯେନ୍ ଯେନ୍ଟା ପସନ୍ଦ ଲାଗୁଛି ଆପଣ ସ୍କ୍ରିନଶଟ। ରେଞ୍ଜ ୱାଇଜ ଅଛେ। ହଁ। 900 ଟଙ୍କାରୁ ଅଛେ ଆମର ପାଖେ। ଟିକେ ମ୍ୟାଡ଼ାମ। ଭାବିଥିନୁ ପାଟ ଶାଢ଼ୀର ଦେଖାମୁ ବୋଲି ଭିଡିଓ ପ୍ରପର, ଲେକିନ୍ ଭିଡ଼ ଦେଖୁନ୍, ଭିଡ଼ର ଲାଗି ଆଉ ଆମେ ଦେଖାବାର ବିଲକୁଲ ପସିବଲ ନାଇଁ ହେଇପାରଲା। ସେଥିର୍ଲାଗି ବୋଲେ ଆମେ ଭିଡିଓକେ ଏଣ୍ଡ କରବାର୍ ଲାଗି ଯାଉଛୁଁ। ଦେଖୁନ୍ ଏନ୍ତା ଭିଡ଼ ଆମେ ଜାଣି, ଦାଦା ବି ଦେଖୁନ୍ କେତେ ବିଜି ଯେ। ଆମେ ଆଉ ଟିକେ ଜଲ୍ଦି ହେଲା ବଢ଼ିଆ ସେ ସୁଟ୍ କରିପାରତୁ, ଫିର୍ ବି ଆସିଥିନୁ। ହେଲେ ଭିଡ଼ ବିହାଘରିଆ ସିଜନ୍ ଯେହେତୁ ହେ, ତାଙ୍କର ଦୁକାନରେ ଦେଖୁନ୍ ଏନ୍ତା ହିସାବର ଭିଡ଼। ନୂଆ ନୂଆ ଡିଜାଇନ ଆସିଛେ, ବହୁତ କମ୍ ଦାମରେ ମିଲୁଛେ ବୋଲେ ସମସ୍ତେ ଆସିକରି ଏଟା ସମସ୍ତେ ନଉଛନ୍। ଏକ ସେ ଏକ ପାଟ ଶାଢ଼ୀ। ଏଟା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଏଟା ସଟରଡେ ଦିନର ଭିଡ଼ ଦେଖୁନ୍। ଆମେ ସଟରଡେ ଦିନ ସୁଟିଂ କରୁଛୁ, ଏଟା ସଣ୍ଡେ ଦିନ ଭିଡିଓଟା ଅଛି ସନ୍ଧ୍ୟାରେ।